ଇଭିନିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ବହୁତ ସାରା ଭଲ୍ ଅଛେଁ। ସମସ୍ତଙ୍କୁ ହ୍ୟାପି ପୋଷ ଜୁତିଆ, ପୋଷ ଜୁତିଆର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। କିଏ କିଏ ପୋଷ ଜୁତିଆ କରିଛନ୍, କେନ୍ତା କେନ୍ତା କରିଛନ୍, ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ମୋର୍ ଛୋଟିଆ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ଇଟା ହେଲା ଆମର୍ ସନ୍ଧ୍ୟା ଟାଇମର ଭିଡିଓ, ଯେନ୍ଟାକେ ଆମେ ଚକି ଗାଡୁଛୁଁ। ଚକି ଗାଡୁଛୁଁ ବେଲେ ଯେନ୍ମାନେ ବନ୍ଧକେ ଯାଇକରି ଚକି ଗାଡସନ୍ କେନ, ବାକି ଟାଉନରେ ତ ହେ ସବୁ ସିଷ୍ଟମ୍ ହେଇ ନି ପାରେ। ବଏଲେ ମୁଇଁ କାଁ କଲି, ଆମର୍ ଘରେ ବାଏଲ୍ ଆନିକରି ଚକି ଗାଡ଼ି ଦେଲି। ଚକି ଗାଡ଼ି ଦେଲା ପରେ କାକେରକେ ଚାରଟା ଦେଇକରି ସଫା ମାର୍ଗ କାଠିରେ ଚକି ଗାଡ଼ସନ୍, ଆପଣମାନେ ବି ଜାନିଥିବେ ନାଇଁ କେଁ? ତାପରେ ସବୁ କାମ ସରିଗଲା, ସନ୍ଧ୍ୟା ଦେଇଦେଲି ଘରଟା। ତାପରେ ଆମର୍ ମେକଅପ୍ ବାଲି ବାହାରଲା, ମୋର୍ ପାର୍ଲର ବାଲି, ଯେନ୍ଟାକି ମୋର୍ ଟୁକେଲ୍ ମତେ ସଜେଇ ଦେ ମିଆନ ଟିକେ ବଏଲା, ବଢ଼ିଆ କରି ସଜେଇ ଜାନସି। ଦେଖୁନ୍, ମତେ ସଜେଇ ଦେଲା, ଆର୍ ସେ ବଏଲା କି ତମେ ତ ଟିକେ ଭଲସେ ସଜେଇ ନି ହୁଅ, ମୁଇଁ ଟିକେ ତମକୁ ଆଜି ସଜେଇ ଦେମି ବଏଲା। କାଁ ହେଲା କି ତାର୍ ଲାଗି ମୁଇଁ ଉପାସ କରିଛେଁ ନା, ତାର୍ ଲାଗି ଆର୍ ମୋର୍ ବାବୁର୍ ଲାଗି ବି, ମୋର୍ ଯେତେ ପୁଅମାନେ ଅଛନ୍ ସମସ୍ତଙ୍କର୍ ଲାଗି କରିଥିଲି। ଇଟା ଦେଖୁନ୍, ପାର୍ଲର ବାଲି ତଲ୍ ପଡ଼ିଯିବା ନା, କେନ୍ତା ବଢ଼ିଆ ସଜେଇ ଦଉଛେ ମୋର୍ ଟୁକେଲ୍। ଆର୍ ଆମେ ଇଟା ଆକ୍ଚୁଆଲି ରେଡ଼ି ହଉଥିନୁ ସନ୍ଧ୍ୟାରେ, ମୁଇଁ ରୁଗୁଡ଼ି ପଡ଼ାରେ କରବାର୍ ଥିଲା, ଯେନ୍ଟା କି ମୋର୍ ମା ଘର୍। ମୋର୍ ବେଲେ ମୁଇଁ ସେନ୍‌କେ ଯିବାର୍ ଲାଗି ଇଟା ମୁଇଁ ରେଡ଼ି ହଉଥିଲି, ଯେନ୍ଟା କି ଆମର୍ ବି ଦେଖୁନ୍, ଯେନ୍ତା ଦେଖୁନ୍, ଆଜିକାଲି ଛୁଆମାନେ ଯେନ୍ତା ବଏଲେ ସେନ୍ତା କରବାର୍ ଲାଗି ପଡ଼୍ସି ନା, ଇଟା ଏନ୍ତା କର, ସେଟା ସେନ୍ତା କର ବୋଲୁଥିଲା, ଯେନ୍ଟା କି ଆମର୍ ଡେଟ୍‌ରେ ଆଗରୁ ଇ ସବୁ ଜିନିଷ୍ ନାଇଁ ଥାଇ, ଏବେ ସବୁ ଜିନିଷ୍ ହଉଛେ। ସେଥିର୍ଲାଗି ଭଲ୍ ଲାଗଲା କି ମତେ ଖୁସି ଲାଗଲା କି ମୋର୍ ଝି ଏତେ ବଡ଼୍ ହେଇଗଲାନ ଯେ, ଏବେ ଦେଖୁନ୍ ଜନମ୍ ହେଇଥିଲା, ଏତେ ବଡ଼୍ ହେଇଗଲାନ ଯେ ମତେ ତାମାନେ ସଜାସୁଜି କରିପାରୁଛେ। ଭଲ୍ ଲାଗ୍ସି ନା ଛୁଆମାନେ ଏନ୍ତା କରିଦେଲେ, ସଉକି କଲେ। ତାପରେ ଆମେ ଦୁହି ବହନୀ ପହଞ୍ଚି ପଡ଼ଲୁ ଆମେ ପୂଜା ଜାଗାକେ, ଯେନ୍ଟାକି ମିଲି ନାନୀ ଆର୍ ମୁଇଁ, ମୋର୍ 3 ନମ୍ବର୍ ନାନୀ। ଆଉ ଇଟା ଆମେ ସାଧୁ ସେବା କରୁଛୁଁ। ପୋଷ ଜୁତିଆ ଜାଗାରେ ସାଧୁ ସେବା କରସନ୍, ଜାଣିଥିବେ ଆପଣମାନେ। ସେନ ଇଟା ପୂଜା କରବାର୍ ଲାଗି ରେଡ଼ି ରାଡ଼ି ହେନୁ, ସବୁ ସାମାନ ଥୁଇଦେନୁ। ଆରୁ ଇଟା ଦେଖୁନ୍ କେତେ ଲୋକ୍ କରୁଛନ୍, ବଢ଼ିଆ ଲାଗ୍ସି ପୋଷ ଜୁତିଆ ଦିନ। ଆକ୍ଚୁଆଲି ମୁଇଁ ଆଗରୁ ପହେଲା ପହେଲା ନିକେଁ ଗାଁରେ କରୁଥିଲି, ବଲାଙ୍ଗୀର ଆସିକରି ବି ଗାଁକେ ଯାଏଁ। ବାକି ଏବେ କାଁ ହଉଛେ, ପରୀକ୍ଷା ପତର୍ ଲାଗି, ଆମର୍ ବୁଇର ପରୀକ୍ଷା ଆକ୍ଚୁଆଲିରେ ମଙ୍ଗଳବାର ଦିନ ଷ୍ଟାର୍ଟ ହେବା, ସେଥିର୍ଲାଗି ବୋଲିକିରି ମୁଇଁ ନି ଯାଇ, ବୁଇ ବି ନାଇଁ ବଏଲା, ପଢ଼ାପୁଢ଼ି ଅଛେ ମା, ନି ଯାଉନ ଇ ବର୍ଷ ବଏଲା। ଏଇଟା ଆମେ ଦୁଇ ଜଣ ନାନୀ ଆର୍ ମୁଇଁ ପୂଜା କରି ଯାଉଛୁଁ। ଏଇଟା ତାପରେ ଦେଖୁନ୍ ମହାପୁରୁ ସେକି ଦଉଛୁଁ ପୂଜା ପୂଜି ଜାଗାରେ। ଇଟା ଆମେ ଦେରେନ୍ ଜେଠେନ୍ ଦୁଇ ଜଣ ବସିଛୁଁ, ଯେନ୍ଟା କି ମୋର୍ ମାମୁଁ ଶ୍ୱଶୁର ବହ ଏ, ମାମୁଁ ଶ୍ୱଶୁର ଘରର୍ ଏ, ମଝିଆ ମାମୁଁ ଘରର୍ ତାକର୍ ବହ ଇଟା। ଆଉ ସେ ଆର୍ ମୁଇଁ ଇଟା ପୂଜା ପୂଜି କରୁଥିଲୁ ତିନି ଜଣ ମିଶିକରି। ଦେଖିବେ, ମିଶିକରି ପୂଜା ପାଠ କଲେ ଭଲ୍ ଲାଗ୍ସି। ଏକଲା ପୂଜା କରବାର୍ ଅପେକ୍ଷା ମିଶିକରି, ଆର୍ ଏନ୍ତା ପୂଜା ମାନେ ତ ଜାନିଛନ୍ ଆପଣମାନେ, ଏକଲା ପୂଜା ହିଁ କରି ନି ହୁଏ। ଭଲ୍ ଲାଗଲା, ସେଥିର୍ଲାଗି ନାନୀ ଇଥର ଆସିଥିଲା ବେଲେ ଇନ ରହିକରି ପୂଜା କର୍ମା ବଏଲା। ଆରୁ ମୁଇଁ ବି ଖଞ୍ଜା କିଛି ନି କରିଥାଇ, ଯେନ୍ଟା କି ମୋର୍ ମା ଆର୍ ମୋର୍ ନାନୀ ସବୁ ରେଡ଼ି କରିଥିଲେ। ମୁଇଁ ଯାଇକରି ଖାଲି ମୁଇଁ ସଜ ଭେଷ ହେଇଦେଲି, ରେଡ଼ି ରାଡ଼ି ହେଇଦେଲି, ପୁରା ଟିପ୍ ଟପ୍ ଥି। ଆର୍ ଚାଲଲି ମୁଇଁ ପୂଜା କରି। ମା ଘର୍ ଥିଲେ ଆର୍ କିଏ ପଚାରେନ। ମା ଘର୍ ଆକ୍ଚୁଆଲିରେ ସବୁ ଜିନିଷ୍ ଫେସିଲିଟି ମିଲସି, ସେଥିର୍ଲାଗି ବହୁତ ଭଲ୍ ଲାଗ୍ସି। ଆର୍ ମା ମାନଙ୍କୁ ଯେନ୍ କୌଣସି ବି ଜିନିଷ୍ ଦେଖିବେ ବରଗିବେ, କେନି ମା ବି ନାଇଁ ବୋଲ, ମୋର୍ ମା ତ ମେଲି ନାଇଁ ନି ବୋଲେ। ଆରୁ ଇଟା ଦେଖୁନ୍, ମୋର୍ ଦେରେନ୍ ସେକୁଛେ ମହାପୁରୁକେ। ମହାପୁରୁ ଯେତେବେଲେ ଜନ୍ମ ହେଲେ, କେନ୍ତା ଲାଗଲା, କାଣା ଲାଗଲା, ମୋର୍ ଭିଡିଓ କମେଣ୍ଟ ମାଧ୍ୟମରେ ଜଣାବେ। ମୋର୍ ଛୋଟିଆ ଭିଡିଓଟେ ଆପଣଙ୍କୁ କେନ୍ତା ଲାଗ୍ସି ମତେ ଟିକେ ନି କହବା। ଏବେ ଟିକେ କମେଣ୍ଟ ଦେବାଟା କମି ଯାଇଛେ, ପ୍ଲିଜ୍ ପ୍ଲିଜ୍ ଟିକେ କମେଣ୍ଟ କରୁନ୍।